ଏକାଟା ଗୋ। ଏ ନାଇଁ ଦେଖଲେ ଭୋଳା ବାବା ସେ ଶିବ ଶଙ୍କର। ଏ ସୋମବାର ନାଇଁ ଗଲେ ମୁଇଁ ସେ ଶିବ ମନ୍ଦିର। ଏ ନାଇଁ ଦେଖଲେ ଭୋଳା ବାବା ସେ ଶିବ ଶଙ୍କର। ଆର୍ ଛିନା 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 ଲାଗେ ସାରା ସଂସାର। ଏ ବନା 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 ଲାଗେ ସାରା ସଂସାର। ମାମୁ ଗୋ, ଯେଡ଼େ ଧମକି ଦେଇ ଦଉଛନ୍ ଯେ ପେଣ୍ଡାଲ ଛାଡ଼ିକରି ମୁଇଁ ପଲେଇ ଯିମି ଆଗୁ। ଏ ଛିନା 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 ଲାଗେ ସାରା ସଂସାର। ବନା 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 ଲାଗେ ସାରା ସଂସାର। ଛିନା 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 ଲାଗେ ସାରା ସଂସାର। ବନା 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 ଲାଗେ ସାରା ସଂସାର। ସୋମବାର ନାଇଁ ଗଲେ ମୁଇଁ ଶିବ ମନ୍ଦିର। ସୋମବାର ନାଇଁ ଗଲେ ମୁଇଁ ଶିବ ମନ୍ଦିର। ଏ ଛିନା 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 ଲାଗେ ସାରା ସଂସାର। ବନା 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 ଲାଗେ ସାରା ସଂସାର। ଛିନା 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 ଲାଗେ ସାରା ସଂସାର। ବନା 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 ଲାଗେ ସାରା ସଂସାର। ମାମୁ ଗୋ, ହେନ୍ତା ହେଲେ କିଏ ତ ମୋର୍ ଡାକ୍‌କେ ନାଇଁ ଶୁନଲେ। ବାସ୍, ବାସ୍। ମୋର୍ ବାଟେ ମୁଇଁ ଚାଲ୍‌ନି ନ ପିଲା। ଯିବ ନା ମା? ହଏ, ମୁଇଁ ଯିମି ନ। ଯ ମା ଯ ହେଲେ ତମେ। ଏ ବା ହେ। ଆଗୋ ଗୁଜୁଜୁର ମା। ଗୁଲେ ଗୁଲେ ରେ ବୁଆ। ହଏ ଗୋ ଘୁଇ। ଆଗୋ ଗୁଗୁରା ପୁଇ। ଗୁଗୁରା ପୁଇ ବଏଲେ ବି ନି ଶୁନଲା। ଆଗୋ ଫେରିବାଲି। ଓ ଲେଞ୍ଚିଡ଼ି। ଜାଣା ବଏଲେ ବି ନି ଶୁନଲା। ଘରର୍ ମାନ୍ୟ କଲେ ଯେ ଇଆଡ଼େ ଫେର୍ ମନା କରୁଛନ୍। ଓରେ କନିଆ। କନିଆ ବଏଲେ ବି ନି ଶୁନଲା ଯେ ରେ। ବହୁ ବୋଲମି। କାକି। ଆଗୋ କାକି, ସର୍ବଚାଖି ମତେ ମାରୁଛୁ ଆଖି ଆର୍ ଡାକୁଛୁ ଅଧ ରାତି। ନା ରେ ଗଜା ପଇସା ବାଘ ଧରା, ତତେ କେତେବେଲେ ମୁଇଁ ଡାକ୍ ଦେଲି ରେ ଗଜା ପଇସା, ରୋଇ ଖିଆ, ଖାଲେ ଯିବୁ, ନାଲେ ଯିବୁ, ଆମତଲେ ଯିବୁ, ଜାମତଲେ ଯିବୁ ଯେ। ଯେନ ଦେଲେ ବି ହେବା, ଖାଲେ ଦେଲେ ବି ହେବା, ନାଲେ ଦେଲେ ବି। ତୋର୍ ମୁହେଁ ହଗଲେ ବି ଚଲବା। ଓଏ! ଇଆଡ଼େ ଆସ ମା, ଇଆଡ଼େ ଟିକେ ଆସ, ଆସ। କେ ରେ ଭନା ଏବେ ତ ଢୁକି ଯାଇଛେ, ଦେଖ ତ ଯେ ମା। आइए डार्लिंग, आइए। ନା ରେ, କାଟ। ତୋର୍ କନିଆ ବାଗିର୍ ଲାଗୁଛେ। ରୋଇଖିଆ। ଆଗୋ। ଓ। ମାଣ ଦେଲ ଯେ ବୋଲେ ତ। ହଁ। ମା, ମତେ ଘରକେ ଟିକେ ସୋର ଲାଗଲା। ଘରକେ ସୋର ଲାଗଲା? ମୋର୍ ମାହେଜି ବି ମତେ ଘରେ ଟାଟ୍ ଖାପି ଦେସି ଆର୍ ଦେସି ଯେ, ଦେସି ଯେ, ଦେସି ଯେ, ଦଉଥିସି ନ। ସତେ କେଁ? ହଏ ଗୋ, ଅଲା। ଏ ମାମୁ, ହେତେବେଳେ ତତେ ହାୟ ଲାଗୁଥିବା। ମାଣ ଦଉଛ ଗୋ ମା, ମୋର୍ ପିଟ୍ ଜାନିଥିବା। ସତେ? ହଏ ଗୋ। ସବୁଦିନଟା ଦିନେ ଥି ଦେଲେନି। ଦିନେ ଥି ଦେଲ ନା? ହଁ। ଓଏ, ମତେ ବି ହେତିଲେ ହେପଲେ। ହେତେ ଦିନ ତ ତୁଇ ନି ଆସି ଯେନ୍, ହେଟା ସବୁ ସୁଝେଇ ଦେଉଛେ। ସବୁ ସୁଝେଇ ଦେଲା? ହୁଁ, ଆହୁରି ଅଛେ ତାର। ଠିକ୍ କଲ ମା, I love you, darling. ଆ ତୋର ଗଜା ପଇସା ଦେ। ଆଗୋ! ଓ। ତାର୍ ମନେ ମନେ ଆସି ଆର୍ ପଲେଇ ଯାସି ଦେଖ ତ ଯେ। ମୋର୍ ମନେ ଆଇଥିଲି, ମୋର୍ ମନେ ନାଇଁ ପଲାମି କାଣା, ତାର୍ ମନେ ଯିମି ଆମେ କାଣା? ମତେ ପଚରାବାର ପଡବା। କାଁ ବୋଲି? ମୁଇଁ ଯିମି କି ଆସ୍ମି ବୋଲି। ହେନ୍ତା କହମି? ହଏ ଗୋ। ନା ଗୋ ମାମୁ ଗୋ। ଓ। ହେନ୍ତା ହେଲେ ମୋର୍ ଗଲା।